ତ ବାହାର ଆଡ଼ୁ ଦେଖଲା, ତ ଚାଲ ଦେଖମା ଭିତର ଆଡ଼ୁ କେନ୍ତା ଡେକୋରେସନ୍ ଏନେ ଡିଜାଇନରେ ବନା ହେଇଛେ। ଅର୍ ଯେନ୍ଟା କି ବାହାର ଆଡ଼ୁ ବି ଯେନ୍ତା ଜବରଦସ୍ତ ଦିଶୁଛେ, ହେନ୍ତା I Hope ଭିତର ଆଡ଼ୁ ବି ଅର୍ ଜବରଦସ୍ତ ଦିଶବା। ତ ଚାଲ ଭିତର ଆଡ଼କେ ଦେଖମା କେନ୍ତା ବନା ହେଇଛେ। ସବେ ଭଲ୍ ଭଲ୍ ତ? ଆଏଜ୍ କା ମୁଇଁ ପହଞ୍ଚିଛେଁ ଆମର୍ ବରଗଡ଼ ନିକେ, ଯେନ୍ଟା କି ଗାନ୍ଧୀ ଛକ୍ ନୁ ବିଭିନ୍ନ ପ୍ରକାରର ଷ୍ଟ୍ରକ୍ଚର ମାନେ ଦେଖବାର୍ କେ, ମୂର୍ତ୍ତି ମାନେ ଦେଖବାର୍ କେ ମିଲିଛେ, ଯେନ୍ଟା କି ଦେଖି ପାରୁଥିବ ଭିଡ଼ିଓ ମାଧ୍ୟମରେ। ଯେନ୍ ଯେନ୍ ମାନେ ଆସିଛ ଇଟା ଷ୍ଟାର୍ଟିଂରୁ, ଯେନ୍ଟା କି ଧନୁଯାତ୍ରା ଟାଇମ୍ର ଆଗରୁ ହୋଇସାରିଛେ କମ୍ପ୍ଲିଟ୍। ତ ଇଟା ଆବାର୍ କାରଣ ଆଏଜ୍ କା ଇଟା ଏ ଯେ ଆମର୍ ପଞ୍ଚାୟତ କଲେଜ ରୋଡ଼ରେ ଯେନୁ କି ମା ଲକ୍ଷ୍ମୀ ମନ୍ଦିର ପ୍ରତିଷ୍ଠା ମହୋତ୍ସବ ହେବାର୍ କେ ଯାଉଛେ ଆଏବା 29, ୟାନି 19 ତାରିଖ ନୁ ଧରି କରି 23 ତାରିଖ ତକ୍। ତ ଦେଖି ଜରୁର ଆସବେ। ତ ସେଥିର୍ ଲେଟେଷ୍ଟ ଭିଡ଼ିଓର ମାନେ ଯେନ୍ଟା କି ଅପଡେଟ୍ ମାନେ ସେୟାର କରମି, ତ ଭିଡ଼ିଓ ଲାଷ୍ଟ ତକ୍ ଜରୁର ଦେଖବେ। ତାର ଆଗରୁ ଯଦି ଚ୍ୟାନେଲରେ ନୂଆ ଆସିଛ ବୋଲେ ବରଗଡ଼ ବ୍ଲଗର କ୍ରିଷ୍ଣା ୟୁଟ୍ୟୁବ୍ ଚ୍ୟାନେଲକେ like, comment, share and subscribe କରିନିଅ। ଅର୍ ଚାଲ ଦେଖମା ଯେନ୍ଟା କି ମାଙ୍କର ମନ୍ଦିରଟା କେନ୍ତା ବନା ହେଇଛେ, କେନ୍ତା ଡେକୋରେସନ୍ ହେବାର୍ କେ ଯାଉଛେ। ତ ଫାଇନାଲି ଗାଇସ୍, ତାର୍ ପରେ ମୁଇଁ ପହଞ୍ଚି ଆସିଲି ଡାଇରେକ୍ଟ ମନ୍ଦିରକେ। ଅର୍ ଇ ମନ୍ଦିରଟା ଯେନ୍ଟା କି ପଞ୍ଚାୟତ କଲେଜ ରୋଡ଼ର ଲେଫ୍ଟ ସାଇଡ଼୍ରେ ଅଛେ। ଯଦି ଆମର୍ ପଞ୍ଚାୟତ କଲେଜ ଯଦି ଯିବେ ବେଲେ ଲେଫ୍ଟ ସାଇଡ଼୍ରେ ପଡ଼ବା, ଅର୍ ପଞ୍ଚାୟତ କଲେଜ ଆଡ଼ୁ ବରଗଡ଼ ମାନେ କାଲୀ ମନ୍ଦିର ଆଡ଼କେ ଆସବେ ବେଲେ ରାଇଟ୍ ସାଇଡ଼୍ରେ ପଡ଼ବା। ତ ବହୁତ ହି ୟୁନିକ୍ ଡିଜାଇନରେ ବନା ହେଇଛେ ମନ୍ଦିରଟା, ଯେନ୍ଟା କି ଆମର୍ ବରଗଡ଼ରେ ଏରିଆରେ ନାଇନ। ଅର୍ ଚାଲ ଦେଖମା ଗୁଟ୍ ଗୁଟ୍ କରି କେନ୍ତା ଡିଜାଇନରେ ବନା ହେଇଛେ, କେତେ ବଢ଼ିଆ ଦିଶୁଛେ। ଅର୍ ଇଟା ଯେନ୍ଟା କି ଏପ୍ରିଲ 19 ତାରିଖ ନୁ ଧରି କରି 23 ତାରିଖ ତକ୍ ହେବା ମନ୍ଦିର ପ୍ରତିଷ୍ଠା। ତ ସବୁ କିଛି ଲେଟେଷ୍ଟ ଅପଡେଟ୍ ମାନେ ମୁଇଁ ସେୟାର କରମି, ତ ଭିଡ଼ିଓ ଲାଷ୍ଟ ତକ୍ ଜରୁର ଦେଖବ। ଅର୍ କାଣା କାଣା ପ୍ରୋଗ୍ରାମ ମାନେ ରହିଛେ ସେଟା ବି ବତାମି। ତ ଚାଲୁନ୍ ପହଲା ଦେଖିନେମା ମନ୍ଦିରଟା, ଯେନ୍ଟା କି ଅଲରେଡ଼ି ଆଗରୁ ବି ଦେଖି ସାରବେନ, ଅର୍ ଯେନ୍ ଯେନ୍ ମାନେ ନୁହେଁ ଦେଖ ତ ଜରୁର ଦେଖବେ ଇ ଭିଡ଼ିଓ ମାଧ୍ୟମରେ। ତ ଦେଖି ପାରୁଥିବେ, ଇଟା ଆମର୍ ବହୁତ ହି ୟୁନିକ୍ ଟାଇପ୍ରେ କିନି ବନା ହେଇଛେ ମନ୍ଦିରଟା। ତ ଗାଇସ୍, ଦେଖି ପାରୁଥିବ ଯେନ୍ଟା କି ଇଟା ହଉଛେ ଲକ୍ଷ୍ମୀ ମନ୍ଦିର, ଆମର୍ ପଞ୍ଚାୟତ କଲେଜର ରୋଡ଼ ସାମ୍ନାରେ ଅଛି। ଅର୍ ଇଟା ଯେନ୍ଟା କି ପ୍ରତିଷ୍ଠା ହେବା ବହୁତ ଜଲ୍ଦି। ଏଥିରେ ସବୁ କିଛି ଚାଲିଛେ ବନେ ଜୋର ଜାର ସେ। ଅର୍ ଦେଖି ପାରୁଥିବ, ପୁରା ପୁରି ଆମର୍ ବରଗଡ଼ ଏରିଆରେ ପୁରା ବହୁତ ହି ୟୁନିକ୍ ମନ୍ଦିରଟେ ଦେଖବାର୍ କେ ମିଲିଛେ, ଆମର୍ ପଞ୍ଚାୟତ କଲେଜ ରୋଡ଼ରେ ଥିବା ମା ଲକ୍ଷ୍ମୀ ଟେମ୍ପଲ୍, ଯେନ୍ଟା କି ଆନ୍ଧ୍ରା ମାନେ ଆନ୍ଧ୍ର ସାଇଡ଼୍ ଆଡ଼େ ଯେନ୍ତା ମନ୍ଦିର ବନା ଯାଏସି, ହେନ୍ତା ଷ୍ଟାଇଲରେ ବନା ଯାଇଛେ, ଯେନ୍ଟା କି ଏ ଭିଡ଼ିଓ ମାଧ୍ୟମରେ ତ ଦେଖି ପାରୁଥିବେ। ତ ଏଥି ଅର୍ ବି କିଛି ଅଛେ, ଯେନ୍ଟା କି ଭିତର ଆଡ଼ୁ ବି ଦେଖାମି ଭିଡ଼ିଓରେ। ତ ବାହାର ଆଡ଼ୁ ଦେଖଲା, ତ ଚାଲ ଦେଖମା ଭିତର ଆଡ଼ୁ କେନ୍ତା ଡେକୋରେସନ୍ ଏନେ ଡିଜାଇନରେ ବନା ହେଇଛେ। ଅର୍ ଯେନ୍ଟା କି ବାହାର ଆଡ଼ୁ ବି ଯେନ୍ତା ଜବରଦସ୍ତ ଦିଶୁଛେ, ହେନ୍ତା I Hope ଭିତର ଆଡ଼ୁ ବି ଅର୍ ଜବରଦସ୍ତ ଦିଶବା। ତ ଚାଲ ଭିତର ଆଡ଼କେ ଦେଖମା କେନ୍ତା ବନା ହେଇଛେ ଯେ। ଫାଇନାଲି ଗାଇସ୍, ବାହାର ଆଡ଼ୁ ତ ଦେଖି ସାରଲା, ଏବେ ଇହାଦେ ଭିତର୍ ଆଡ଼ୁ ଦେଖମା, ଯେନ୍ଟା କି ବହୁତ ହି ୟୁନିକ୍ ଡିଜାଇନରେ ମନ୍ଦିର ତ ବନା ହେଇଛେ, ଯେନ୍ଟା କି ଆମର୍ ବରଗଡ଼ ଏରିଆରେ ନାଇଁ ଥିବା। ଅର୍ ଯେନ୍ଟା କି ଭିଡ଼ିଓ ନୁ ହିଁ ଦେଖି ପାରୁଥିବେ, ଯେନ୍ଟା କି ବହୁତ ହି ଜବରଦସ୍ତ ବନା ହେଇଛେ। ଅର୍ ଯେତେବେଲେ ସବୁ କିଛି କମ୍ପ୍ଲିଟ୍ ହେଇଯିବା, ଡେକୋରେସନ୍ ହେଇଗଲେ ଅର୍ ଭି ଜବରଦସ୍ତ ଦିଶବା। ତ ଚାଲୁନ୍ ଦେଖମା ଭିତର୍ ଆଡ଼ୁ କେନ୍ତା ବନା ହେଇଛେ ଯେ। ଅର୍ ଆଗରୁ ବି ଦେଖି ସାରବେନ, ଯେନ୍ ମାନେ ଇ ଏରିଆର ଥିବେ କି ଆମର୍ ପଞ୍ଚାୟତ କଲେଜକେ ଆସୁଥିବାର ରୋଡରେ ଅଛେ, ଯେନ୍ଟା କି ବହୁତ ହି ଜବରଦସ୍ତ ବନା ହେଇଛେ ଭିତର୍ ଆଡ଼ୁ, ଯେନ୍ଟା କି ସବୁ ଗୁଟେ ଗୁଟେ ଖମ୍ରେ ଯେନ୍ଟା ବୋଲସୁଁ ଆମର୍ ହାତୀ ଅଛେ, ଆର୍ ବହୁତଟେ ବିଭିନ୍ନ ପ୍ରକାର ଦେବୀ ଦେବତାଙ୍କର ମୂର୍ତ୍ତି ବି ବନା ହେଇଛେ। ଅର୍ ଯେନ୍ଟା କି କଲର୍ ଫଲର୍ ବି କମ୍ବିନେସନ୍ ଏକ ନମ୍ବର ଅଛେ ବୋଇଲେ କିନି, ଦେଖବାର୍ କେ ବୋଇଲେ ବହୁତ ହି ଜବରଦସ୍ତ ଦିଶୁଛେ। ଆରୁ ଯେତେବେଲେ ସବୁ କିଛି କମ୍ପ୍ଲିଟ୍ ହେଇଯିବା, ଟିକେ ଟିକେ ଯେନ୍ କାମ୍ ଅଛେ ସବୁ କମ୍ପ୍ଲିଟ୍ ହେଇଗଲେ, ଡେକୋରେସନ୍ ହେଇଗଲେ ଆର୍ ଭି ଜବରଦସ୍ତ ଦିଶବା। ତ ଯେନ୍ଟା କି ଦେଖି ପାରୁଥିବ, ଅର୍ ଯଦି ଆସବାର୍ କେ ଚାହୁଁଛ ବୋଇଲେ ଜରୁର ଆସବ। 19 ତାରିଖ ନୁ ଧରି କରି 23 ତାରିଖ ତକ୍ ମନ୍ଦିର ପ୍ରତିଷ୍ଠା ମହୋତ୍ସବ ହେବା। ତ ଦେଖି ପାରୁଥିବେ ଯେନ୍ଟା କି ଖମ୍ ମାନକେ ହାତୀର ମୁଡ୍ ଅଛେ, ଆରୁ ଉପର ମାନକେ ଯେନ୍ଟା କି ଦେବୀ ଦେବତା ମାନଙ୍କର ମୂର୍ତ୍ତି ବନା ହେଇଛେ। ତ ଦେଖି ପାରୁଥିବ ଇ ଭିଡ଼ିଓ ମାଧ୍ୟମରେ। ଫାଇନାଲି ଗାଇସ୍, ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି କରି ଜରୁର ବତାବେ। ତ ଇଟା ଥିଲା ଆମର୍ ପଞ୍ଚାୟତ କଲେଜ ରୋଡରେ ଥିବା ମା ଲକ୍ଷ୍ମୀ ମନ୍ଦିର, ଯେନ୍ଟା କି ପ୍ରତିଷ୍ଠା ମହୋତ୍ସବ ହେବାର୍ କେ ଯାଉଛେ 19 ତାରିଖ ନୁ ଧରି କରି 23 ତାରିଖ ତକ୍। ତ ଲେଟେଷ୍ଟ ଭିଡ଼ିଓ ମାନେ ଯେନ୍ଟା କି ସେୟାର କରମି ମନ୍ଦିର ପ୍ରତିଷ୍ଠାର, ତ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କୃଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍କେ like, comment, share and subscribe କରିନିଅ। ଅର୍ କେନ୍ ଗାଁ ନୁ ଦେଖୁଛ ଇ ଭିଡ଼ିଓକେ, ନିଜର ଗାଁ ନାଁ କମେଣ୍ଟରେ ଜରୁର ବତାବ। ଅର୍ କଲସ୍ ଯାତ୍ରାର ଭିଡ଼ିଓ ବି ବହୁତ ଜଲ୍ଦ ଆସବା, ଯେନ୍ଟା କି 19 ତାରିଖ ଅଛେ। ତ 19 ତାରିଖର ଇଭିନିଂରେ କଲସ୍ ଯାତ୍ରା ଦେଖମା। ଅର୍ ବିରାଟ ଶୋଭାଯାତ୍ରା ବି ବାହାରି ସାରଲାନ ଇ ମନ୍ଦିରର, ତ ଯେନ୍ଟା କି 2 ଦିନ ହଉଛେ। ତ ଚଲ ଆଉ ବି କିଛି ଦେଖମା ଇ ଭିଡ଼ିଓରେ। ତ ତାର୍ ସାମନାରେ ହିଁ ବନା ହେଇଛେ ଯେନ୍ଟା କି ଯଜ୍ଞ ମଣ୍ଡପ, ଯଜ୍ଞ କୁଣ୍ଡ, ଯେନ୍ଟା କି ପୂଜା ପାଠ କରବାର୍ ଲାଗି। ଅର୍ ଯେନ୍ଟା କି ଇଟା ହେଉଛେ ତାର୍ ସାମନାରେ। ଅର୍ କାଣା କାଣା ପ୍ରୋଗ୍ରାମ ମାନେ ରହିଛେ, ଚାଲ ଦେଖାମି ଇ ପୋଷ୍ଟର ମାଧ୍ୟମରେ। ତ ଦେଖି ପାରୁଥିବ, ଇଟା ପୋଷ୍ଟର ମରା ହେଇଛେ, ଯେନ୍ଟା କି ଦେଖି ପାରୁଥିବ କଲେଜ ରୋଡ ବରଗଡ଼। ଆରୁ ଯେନ୍ଟା କି ଆମର୍ 19 ତାରିଖ ନୁ ଧରି କରି 23 ତାରିଖ ତକ୍ କାଣା କାଣା ହେବା, ଇ ସବୁ କିଛି ଅଛେ ଇ ପୋଷ୍ଟରରେ। ତ ଆମର୍ ବରଗଡ଼ର ଗାନ୍ଧୀ ଛକ୍ ନୁ ବନା ଯାଇଛେ ଏଇଟା। ତ ଦେଖି ପାରୁଥିବ ପ୍ଲାଷ୍ଟିକର, ଯେନ୍ଟା କି ଆମର୍ ବରଗଡ଼ ଜିଲ୍ଲାରେ ଯେତେ ବି କିଛି ଜିନିଷ୍ ଅଛେ, ସେଥିର ଛୋଟ ଛୋଟ ମାନେ ଜିନିଷ୍ ମାନେ ନେଇକରି ଗୁଟେ ବନା ହେଇଛେ। ଅର୍ ଇଟା ଯେନ୍ ଦେଖି ପାରୁଥିବେ ଜୀବଜନ୍ତୁ, ଏଟା ଆମର୍ ଦେବ୍ରିଗଡ଼ ବନ୍ୟଜନ୍ତୁ ଅଭୟାରଣ୍ୟ ବୋଲିକରି ଯେନ୍ ଅଛେ ଦେବ୍ରିଗଡ଼ର, ଏଟା ଉପରେ ବନା ହେଇଛେ। ତାର୍ ପରେ ଅଛେ ଆମର୍ ଆଗକେ, ଯେନ୍ଟା କି ଅର୍ ବି ବହୁତ ହି ବଢ଼ିଆ ବଢ଼ିଆ ଜିନିଷ୍। ଅର୍ ରାତିର୍ ବେଲି ଆସ୍ବ ବଲେ କିନି ପୁରା ଚକାଚକ୍ ଦିଶସି। ଆଉ ଇଟା ଗୁଟେ ମାନିନିଅ ପୁରା ସେଲଫି ଜୋନ୍ ଟିଏ ବୋଲିକରି। ତ ବହୁତ ହି ବଢ଼ିଆ ବଢ଼ିଆ କରି ବନା ଯାଇଛେ, ଜାନିଛ ତ। ତାପରେ ହେଲା ଆମର୍ ରାଇସ୍ ୱାଇଲ୍ଡ ଓଡ଼ିଶା, ଯେନ୍ଟା କି ଦେଖିପାରୁଥିବ, ଯେନ୍ଟା କି ଆମର୍ ଚାଷୀ ଉପରେ ଦର୍ଶା ଯାଇଛେ ରାଇସ୍, ଯେନ୍ଟା କି ଝନେ ଜଗଉଛେ, ଝନେ କିନି କଟା ସବୁ କରସନ୍ ଯେନ୍, ବହୁତ ହି ବଢ଼ିଆ କରି ବନା ଯାଇଛେ। ତ ଚାଲ ଦେଖମା ଆଉ ଆଗକେ କାଣା କାଣା ଅଛେ ଯେ। ତାରପରେ ଆମର୍ ଯେନ୍ଟା କି ବରଗଡ଼ର ବିଶେଷ ଆକର୍ଷଣୀୟ ହଉଛେ ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରା, ଯେନ୍ଟା କି ଇଟା ହଉଛେ କଂସ ମହାରାଜ। ତାରପରେ ଆମର୍ ବରଗଡ଼ରେ ହସ୍ତତନ୍ତ, ଯେନ୍ଟା କି ବୁନକାର ଯେନ୍ ବୋଲସୁଁ ଆମେ, ଶାଢ଼ୀ ବୁନା, ସମ୍ବଲପୁରୀ କପଡ଼ା କୁପଡ଼ି, ସେଥିର୍ ଉପରେ ଗୁଟେ ଷ୍ଟ୍ରକ୍ଚର ରଖା ହେଇଛେ, ଯେନ୍ଟା କି ଦେଖି ପାରୁଥିବ ଭିଡିଓରେ। ତାରପରେ ଆଉ ରହିଛେ ଆମର୍ ସ୍ୱଭାବ କବି ଗଙ୍ଗାଧର ମେହେର। ତାରପରେ ରହିଛେ ଆମର୍ ମନ୍ଦିର, ଯେନ୍ଟା କି ନରସିଂହନାଥ ଟେମ୍ପଲ, ସେଥିର୍ ଉପରେ ବି ଗୁଟେ ଭିଜୁଆଲ ଭାଇବ ରଖାଯାଇଛେ। ତ ଫାଇନାଲି ଗାଇସ୍, ଭିଡିଓ କେନ୍ତା ଲାଗଲା କମେଣ୍ଟ କରିକରି ଜରୁର ବତାବେ। ତ ଇଟା ଥିଲା ଆମର୍ ଲକ୍ଷ୍ମୀ ମନ୍ଦିରର ଅପଡେଟ୍। ତ ଯଦି ଭିଡିଓ ଭଲ୍ ଲାଗିଥିବା ବୋଲେ ଅର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍କେ like, comment, share and subscribe କରିନିଅ। କେନ୍ ଗାଁନୁ ଦେଖୁଛ, କମେଣ୍ଟରେ ଜରୁର ବତାବ। ଇନଷ୍ଟାଗ୍ରାମ ଅର୍ ଫେସବୁକ୍ ପେଜ୍ରେ ଯଦି ଦେଖୁଛ ବୋଲେ ପେଜ୍କେ ଫଲୋ କରିନିଅ, ଯେନ୍ଟା କି ଲେଟେଷ୍ଟ ଅପଡେଟ୍ର ଭିଡିଓ ମାନେ ବରଗଡ଼ ବ୍ଲଗର କ୍ରିଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍କେ ସବୁ କିଛି ଅପଡେଟ୍ ରହେବା। ତ କେନ୍ତା ଲାଗଲା କମେଣ୍ଟ କରି ଜରୁର ବତାବ। ତ ମିଲବା ଆଉ ଗୁଟେ ନୂଆ ଭିଡିଓରେ। Thank you for watching, bye bye. ଅର୍ କଳସ ଯାତ୍ରାର ଭିଡିଓ ବହୁତ ଜଲ୍ଦ ଆସବା, ଯେନ୍ଟା କି 19 ତାରିଖ ଅଛେ।